ହେ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ହର ହର ମହାଦେବ। ତ ଆପଣମାନଙ୍କୁ କିନି ଗୁଟେ ଜିନିଷ୍ ଦେଖାମି, ଆପଣମାନେ ବିଶ୍ୱାସ କରସନ୍ କି ନାଇଁ ଯେ ମନି ପ୍ଲାଣ୍ଟ କିନି ମୋର୍ ଶୁଖି ଯାଇଥିଲା, ତ ସମ୍ପତ୍ତି ଆର୍ ହାତେ କିଛି ନାଇଁ ରହୁଥିଲା। ତ ଫେର୍ ଗୁଟେ ମୁଇଁ ମନି ପ୍ଲାଣ୍ଟ ଆନଲି, ଆର୍ ଇଟା ଗୁଟେ ଜଗାଲି। ତ ଇନ ଗୁଟେ ଫେର୍ ଦେଖ, ଗୁଟେ ନୂଆ ପତର୍ ବାହାରୁଛେ ନା। ତ ମତେ ଫିଲ୍ ହଉଛେ ଯେ କିନି ଆମ ଘରେ ଫେର୍ ଟିକେ ଟିକେ ଲକ୍ଷ୍ମୀର ଆଗମନ ହଉଛେ ବୋଲିକରି। ତ ଇଟାକେ ଫେର୍ ମୁଇଁ ଇନ ଲଗେଇଦେନି, ପାଏନ୍ କାଲି ଚେଞ୍ଜ କରିଦେନି, ଆରୁ ଫେର୍ ଗୁଟେ ବଢ଼ିଆ ସେ କରି ଇଟା ଲାଗିନି ଗୁଟେ ପଟ୍ ଆନମି ଆର୍ ଇଟାକେ ଜଗାମି ସେତି। ତ ସେଟା ଛାଡ଼, ମତେ କିନି ବିଶ୍ୱାସ ନାଇଁ କରବେ କି ମତେ କିନି କିଛି ଚଟପଟା, କିଛି ତୀଖା, କିଛି ଚଟର ପଟର ଏନ୍ତା ଖାଇବାକେ ଇଚ୍ଛା ହଉଛେ। ତ ମୁଇଁ କାଲି ଗୁପଚୁପ୍ ବି ଖାଇଲି, ଲେକିନ୍ ମୋର୍ ମନ୍ ନାଇଁ ବୁଝଲା। କେନ୍ଥିର୍ ଲାଗି ମତେ ବାହାରର୍ ଗୁପଚୁପ୍ରେ ଏତେ ମନ୍ ନାଇଁ ବୁଝେ। ମତେ ଘରେ ବନାଲେ, ଯେନ କି ପାନମହୁରିର ଫ୍ଲେଭର୍ ଆସୁଥିବା, ଭୁନା ଜିରାର ଫ୍ଲେଭର୍ ଆସୁଥିବା, ଅଦାର ଫ୍ଲେଭର୍ ଆସୁଥିବା, ଲେସୁନ୍ର ଫ୍ଲେଭର୍ ଆସୁଥିବା, ଧନିଆ ପତ୍ରର ଫ୍ଲେଭର୍ ଆସୁଥିବା, ମାନେ ମତେ ସବୁ ପସନ୍ଦ। ତ କାଲି ଖାଇଲି, ମତେ ଭଲ୍ ନାଇଁ ଲାଗଲା। ତାପରେ ମତେ କିନି ଭାତ୍ ଖାଇବାକେ ଇଚ୍ଛା ନାଇଁ ଲାଗବାର୍, ମତେ ଚିକେନ୍, ଅଣ୍ଡା କିଛି ଖାଇବାକେ ଇଚ୍ଛା ନାଇଁ ଲାଗବାର୍। ମତେ କିନି ବସ୍ ଚଟପଟା କିଛି ଖାଇବାକେ ଭଲ୍ ଲାଗୁଛେ, ମାନେ ଇଚ୍ଛା ଲାଗୁଛେ। ଯେହେତୁ ମତେ ଥଣ୍ଡା ହେଇଯାଇଛେ, ଖାଁସି ଦେଖ, ମାନେ ଶଙ୍ଖ ପୁରା ମୋର୍ ବସି ଯାଇଛେ। ଆଉ ମତେ ଜର୍ ଜର୍ ଲାଗୁଛେ, କିଛି ଏନ୍ତା ଖାଇତେ କିନି ପୁରା ମୁଡ୍ ଫ୍ରେଶ୍ ହେଇଯାଏ, ପୁରା ହେନ୍ତା ଲାଗୁଛେ। ତ ମୁଇଁ ଭାବୁଛେଁ କିନି ପୁରୀ ଫେମସ୍ ମଟର୍ ସୁପ୍ ଟିକେ ବନାମି। ଭାତ୍ ମୁଇଁ ଅଲରେଡ଼ି ବସେଇ ସାରିଛେଁ। ମତେ ସିନାପାଲି ଯିବାର ଥିଲା, ମୁଇଁ ନାଇଁ ଯାଇ ପାରଲି, ଆରୁ ମତେ ଭଲ୍ ନାଇଁ ଲାଗବାର୍। ମାନେ କାଲି ମୁଇଁ କିନି ଗୋଡ଼ ହାତ ଏତ୍କି ପେନ୍ ହଉଛେ, ମତେ ଜର୍ ହଉଛେ ଭିତରୁ ଭିତରୁ। ତ ଟାବଲେଟ୍ ବି ମନକେ ଆନିଦେବ ବଇନି, ମାନେ ନାଇଁ ଆନିଦେଲେ। ତ ଚାଲ ଫିର୍ ବନାମା। ଆରୁ ମୁଇଁ କିନି ଗଲା ଥର ଥରେ ବନେଇଥିନି, ପୁରା ସାଙ୍ଗେ ସାଙ୍ଗେ ଝାଲ୍ ବାହାରିଗଲା। ମତେ ଯେନ୍ତା ଖାଇଦେନି କିନି ସାଙ୍ଗେ ସାଙ୍ଗେ ଝାଲ୍ ବାହାରିଗଲା। ତ ଆଜ୍ ଫିର୍ ବନାମା ସେଟା ଆରୁ ଭଲ୍ ଲାଗ୍ବା। ତ ଚାଲ ଫିର୍, ପହେଲା ତ ବାଲ୍ କାନ୍ ବାନ୍ଧି ପକାମା। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହିବେ। ଯଦି ଭଲ୍ ଲାଗ୍ବା ବେଲେ କିନି ଗୁଟେ ଲାଇକ୍ କରିବେ, ତାର୍ ସାଙ୍ଗେ ପ୍ୟାରା ସେ ଗୁଟେ କମେଣ୍ଟ ବି କରିଦେବେ। ତ ମାନେ ତାର୍ ବାଲ୍ ବାଲ୍ ଭଲ୍ ଦିଶି କହେବ ତ ମତେ ଭଲ୍ ନାଇଁ ଲାଗେ, ମାନେ ମତେ ଲାଗ୍ସି ମୁଇଁ ଭଲ୍ ନାଇଁ ଦିଶେ। ମତେ କିନି ଏନ୍ତା ଉପର୍ କୁରି ହେଲେ ହିଁ ଭଲ୍ ଲାଗ୍ସି। ବାଲ୍ ଗୁଟେ ଏନ୍ତା ସାମ୍ନାରେ ଆନବାର୍ ବହୁତ ଜରୁରୀ ଥିସି। ଷ୍ଟାଇଲ୍ ଏ ପିଲେ ଟୁକେଲ୍ ମାନଙ୍କର ଏନ୍ତା ପ୍ରକାର ଷ୍ଟାଇଲ୍। ଏ ଦେଖ। ତ ଚାଲ ଫିର୍ ବନାମା। କିନି ଇନ ଆଲୁ ଆର୍ ମଟର୍‌କେ ମୁଇଁ ଧୁଇ ଦେଇଛେଁ। ସେନ ନୁନ୍ ଟିକେ ଦେଇକରି ଇଟାକେ ମୁଇଁ ସିଝବାର୍ ଲାଗି ପ୍ରେସର୍ କୁକର୍‌କେ ଗ୍ୟାସ୍ ଉପରେ ରଖମି ଆର୍ ଦୁଇ ସିଟି ମାରବାର୍ ତକ୍ ଇଟାକେ ଢାକି କରି ମାନେ ସିଟି ମାରବା। ଆରୁ ସିଟି ମାରବାର୍ ଭିତରେ ମୁଇଁ ଟମାଟର, ପିଆଜ ଆର୍ କାଖିରକେ କାଟି ପକାସି ଜଲ୍ଦି ସେ। ତ ଚାଲ ଫେର୍ କରି ପକାମା ଆମର୍ କାମ୍। ଆର୍ ଇନ ମଟର୍ ଆଲୁ ବଢ଼ିଆ ସେ ପୁରା ସିଝି ଯାଇଛେ। ଆର୍ ତାର୍ ସାଙ୍ଗେ କିନି ଢେର୍ ସାରା ପାଏନ୍ ଦେଇଛେଁ। ଆର୍ ଏକ୍ଚୁଆଲି ଇଟା ଟିକେ ସେ ସୁପ୍ ଟାଇପ୍‌ର କିନି, ତ ପାଣିଆ ପାଣିଆ ପୁରା, ଯେତେ ପାଣିଆ ହେଇଥିଲେ ହେତେ ଭଲ୍ ଲାଗ୍ସି, ମତେ ତ ହେନ୍ତା ଲାଗ୍ସି ବଲ ତ। ଆର୍ ପୁରା ଇଟା ଥଣ୍ଡା ହେଇଗଲେ ବି ଭଲ୍ ନାଇଁ ଲାଗେ, ପୁରା ଗରମା ଗରମ ଥିବା। ତ ଯେତେବେଲେ ଭିଡ଼ିଓଟା ଷ୍ଟାର୍ଟ କରିଛେଁ, ତ ପହେଲା ସଫା ସୁତରାର ଟିକେ ଧ୍ୟାନ ଦେବାର୍ ଜରୁରୀ ଥିସି। ତ ପହେଲା ଟିକେ ପୁଛିଦେନି, ଯେନ ବି ପାଏନ୍ ପୁନା ଟିକେ ଛିଚଡ଼ି ଯାଇଥିଲା। ତାପରେ ସେନ କିନି ଅଦା, ଲେସୁନ୍ ଆରୁ କଞ୍ଚା ମିର୍ଚା, ତାପରେ ଚାଟ୍ ମସଲା, କଲା ନୁନ୍ ଆର୍ ଜିରା ପାଉଡର, ତେଲ୍‌କେ ପୁରା ବଢ଼ିଆ ସେ ପୁରା ଚଟକି ଦଉଛେଁ। ଆରୁ ଇନ କିନି ଧନିଆ ପତର୍ ନାଇଁ ଥିଲା ବେଲକେ ମୁଇଁ ଧନିଆ ପତର୍ ନାଇଁ ଦେଲି, ଥିଲା ବାକି ଶୁଖି ଯାଇଥିଲା, ହେଥିର୍ ଲାଗି ମୁଇଁ ନାଇଁ ଦେଲି। ତାପରେ ବଢ଼ିଆ ସେ ପୁରା ଚଟକି ଦେମି। ଆର୍ ମଟର୍ ସୁପ୍‌ର ଯେନ୍ ମଟର୍ ପାଏନ୍ ତ ଅଲରେଡ଼ି ବନି ସାରିଛେ ବଲ ତ, ତ ମୁଇଁ ଇଟା ଖାଏମି ପହେଲା। ମତେ ମାନେ ଏକ୍ଚୁଆଲି ଚଟପଟା ଜିନିଷ୍ ଖାବାକେ କିନି ଆମର୍ ଟୁକେଲ୍ ଲୋକମାନଙ୍କର୍ ବଡ଼ା ଇଚ୍ଛା ହେସି, ସତ୍ କହେମି ବେଲେ ହେବା। ତ ଆମୁଲ୍ ଚିଟକା, ତେତେଲ୍ ଚିଟକା, ତାର୍ ପରେ ଆମ୍ ଚଟନି, ପାତଲଘଣ୍ଟା ଚଟନି, ତାପରେ ଏନ୍ତା ଚଟର୍ ପଟର୍ ଜିନିଷ୍ ମାନେ ନାଇଁ କେଁ? ତ ମୁଇଁ ବି ସେ ଭିତରୁ ଗୁଟେ। ଆରୁ ତ କିନି ଇନ ମୁଇଁ କାଟିକରି ରଖିଥିଲି ପିଆଜ୍, ଟମାଟର୍, ମିର୍ଚା, ତାପରେ ଅଦା, ତାପରେ ଯାହା ଯାହା କାଁଖେର୍ ଥିଲା, ଇଟା ମାନେ ସବୁ କାଟିକରି ରଖିଥିଲି। ବିଟରୁଟ୍ ଆର୍ ଗାଜର୍ ନାଇଁ ଥେ, ନାହେଲେ ହେଟା ବି ଟିକେ ପକେଇ ନେଇଥିତି। ତାପରେ ଇନ ଜିରା ପାଉଡର, ଯେନ୍ଟା କି ଜିରା ଧନିଆ ଆର୍ ମିର୍ଚା ପାଉଡର, ଯେନ୍ଟା କି ମୁଇଁ ଘରେ ବନାସି, ସେଟା ଦେଇଥିଲି। ତାପରେ ଇନ କିନି କଲା ନୁନ୍ ଟିକେ ବାଗି ଆରୁ ଚାଟ୍ ମସଲା ଟିକେ ବାଗି ଦେଇଦେମି, ତ ବଢ଼ିଆ ପୁରା ଟେଷ୍ଟି ଟେଷ୍ଟି ବନିଯିବା, ଚଟପଟା ପୁରା। ଆରୁ ଏକ୍ଚୁଆଲି ବହୁତ ଟେଷ୍ଟି ଲାଗ୍ସି ଜାନିଛ କିନି। ଇଟା ପରେ ପୁରୀ ଫେମସ୍ ମଟର୍ ସୁପ୍। ଆରୁ ତେତେଲ୍ ପୁରା ସବୁ ହିଁ ଡାଲି ଦେଇଥିନି, ଆରୁ ଦେଖବାରେ କିନି ପୁରା ଟେଷ୍ଟି ଲାଗୁଥିଲା ଏକ୍ଚୁଆଲି କିନି, ମାନେ ମୋର୍ କଣ୍ଟ୍ରୋଲ ହିଁ ନାଇଁ ହଉଥିଲା, ତ ମୁଇଁ ଜଲ୍ଦି ସେ ଖାଇ ପକାସି। ଆପଣମାନେ ବି ଚାଲନ୍ ଫିର୍ ଟ୍ରାଏ କରବେ। ସୋ ଫାଇନାଲି ରେଡ଼ି ହେଇଗଲା ମଟର୍ ସୁପ୍। ପୁରା ଗୁଟେ ଖୁରି ହେଇଯାଇଛି ଜାନିଛ, ପାଏନ୍ ଦେଇଥିଲି ବେଲକେ ମଟର୍ ଭିଟାମିନ୍। ଟେଷ୍ଟ କର୍ମା। ଧନିଆ ପତର୍, ଲେମ୍ବୁ ନାଇଁ ନା, ଫିର୍ ବି ଇଚ୍ଛା ଅଛେ, ବନେଇ ପକାନି। ତ ଏଟା ଗୁଟେ କମି ଅଛି। ଧନିଆ ପତର୍ ସେ ଶୁଖି ଯାଇଛେ, ବାସ୍ନା ନାଇଁ ଆସବାର୍। ଧନ୍ୟବାଦ। ଗୁଟେ ଜିନିଷଟେ ମୁଇଁ ଜାନିଛେଁ, ଯେବେ ବି ଖାଏସି କିନି ସାଙ୍ଗେ ଝାଲ୍ ବାହାରିସି ମୁଇଁ ପଙ୍ଖା ଚଲାଲେ। ଏବେ ଜଷ୍ଟ ମତେ ଥଣ୍ଡା ବି ଲାଗୁଥିଲା, ଜର୍ ଜର୍ ବି ଲାଗୁଥିଲା, ଜାନିଛ। ବାକି ସଉକ୍ ତ ଏବେ ବି ବସିଛେ ତାଲି। ତ ବୁଆ ଗୋ, ନାକୁ ପେନ୍ ବାହାରି ଗଲା ରେ। ତ ଦେବ ଆସଲେ ଆମେ ଯିମୁ ସିନାପାଲି। ଆରୁ କାଁ କରି ଯିମୁ? ମନକର ପାସବୁକ୍ ଆନବେ ସେମାନେ, ଆରୁ ମୋର୍ କାମ୍ ଅଛି ଗଣ୍ଡାବେହେଲିରେ। ଏଇ ଯେ ମୋର୍ ହାରଟା ଆସିଯିବା। ଖୁସ୍ ଲାଗୁଛେ। କାରଣ ପଇସା ମୁଇଁ ଉଠାମି ବେଲେ ତ ଫେର୍ ଦେଇ ପାରମି କି ନି, ହେଥିର୍ ଲାଗି। मेरे को भी जाना है। ଆମର୍ ହାର ଆସବା ବେଲେ ମୁଇଁ କେନ୍ତା ନାଇଁ ଯିମି? ଆସବା ବେଲେ କାଣା ଆନମି ଆଜ୍ ପିଲେ, ଆନମି ହେତେ ମେହାଙ୍ଗ ହର୍। ବନ୍ଧା କଲାଟା ନାଇଁ ସେ ବୋ, ସେ ଯେନ୍ ଚୋକର ଗୁଟେ ବନେଇଛେ ନାଇଁ କେଁ, ଆପଣମାନଙ୍କୁ ନାଇଁ କହିଥିଲି, ହେଇଟା ଆନମି। ଆନଲା ପରେ ଦେଖାମି କେନ୍ତା ହେଇଛେ ଯେ। ଟଙ୍କା 500 ଦେବ, ତେଲ୍ ଗୁଟେ ଆନମି, ଆଉ ମୋତି ଆନମି। ତ ଫିର୍ ଚାଲଲୁ ଆମେ। ପୁରା ରଡ୍ ଖରା କରିଛେ, 1:30 ବାଜିଛେ, ପୁରା ଗୁଲା ଗୁଲା। ଏବେ ଆମେ ଯାଉଛୁଁ ଇଟା ରଡ୍ ଖରା ଥି। ଆରୁ ଆମେ 1 ବଜେ ଯଦି ଯିମୁ ବେଲେ ଯାଇକରି, 1:30 ବଜେ ଯିମୁ ବେଲେ ଯାଇକରି କିନି ହେନକେ 3 ବଜେ ପହଞ୍ଚିମୁ ନା। ତ ଆମର୍ ଖଟାରା ଗାଡ଼ି କିନି ହେଥିର୍ ଲାଗି। ହେଥିର୍ ଲାଗି ସେକେଣ୍ଡ ହ୍ୟାଣ୍ଡ ସ୍କୁଟି ଗୁଟେ ଦେଖୁଛେଁ, ଯଦି କେନ୍ କେନ୍ ଗାଁ ଥି ମିଲବା ହେଲେ କହେବ, ଆମର୍ ପାଖର୍ ଆଖର୍। ସେକେଣ୍ଡ ହ୍ୟାଣ୍ଡ ବେଲେ ନି ଆନୁ, ମୁଇଁ ସିଧା କଥା କହୁଛେଁ। ନୂଆଟା ତମେ ଆନିଦେବ ହେଲେ ଆନିଦିଅ, ଆନିଦିଅ ନୂଆଟା। ଟିଲୁ ଖାଲି ଟିଲୁ। 6 ମାସ୍, 6 ମାସ୍ ବୋଲି 60 ବରଷ ହେଲାନ, ମୁଇଁ ବୁଢ଼ୀ ହେନି ନା ଇଆଡ଼େ। କେନ ଆମେ କେତେ ବହୁମି ସେକେଣ୍ଡ ହ୍ୟାଣ୍ଡ ନି ଆନ ଯେ କେଜାନି। କେନ୍ କେନ୍ ଆଡ଼େ ଗଲା ଟିକେ ତ। ବଲକେ ହେଜେ ସେକେଣ୍ଡ ହ୍ୟାଣ୍ଡ ମିଲବାର୍ ଥିଲା। ମୁଇଁ ମିଲିଗଲି ଯେ ବଡ଼ କଥା ହେ। ଖରାରେ କିନି ପୁରା ମୁହୁଁ ପୁଡ଼ି ଯାଉଥିଲା, ଆରୁ ଯେନ୍ତା ଲାଗୁଥିଲା ଯେ କିନି ମୁହୁଁରେ ପୁରା ଉଲ୍ କପଡ଼ା ଗୋଟେ ଢାକି ହେଇ ପକାସି ବୋଲି। ତାପରେ କିନି ମୁଇଁ ମୋର୍ ଉହ୍ନିକେ ହିଁ ଢାକି ହେଇ ପକାଲି, ଆରୁ ଢାକି ହେବ ହେଲେ ନିଶ୍ୱାସ ଆଏସି ବୋଲଛ କାଁ। ତ ଆମର୍ ଇନର୍ ନାଇଁ କେଁ ପୁରା ନଦୀରେ ପାଏନ୍ ରଚି ନାଇଁ ନା, ପୁରା ଏଡ଼େ ବଡ଼ ନଦୀ, ଆପଣମାନେ ଦେଖୁଥିବେ, କ୍ୟାମେରାରେ ଫିଟ୍ ବି ନାଇଁ ଆସବାର୍। ହେତେ ବଡ଼ ନଦୀ, ଲେକିନ୍ ପାଏନ୍ ବୁନ୍ଦେ ବି ନାଇଁ ନା, ଜାନିଛ, ପୁରା ପାନିର କିଲ୍ଲତ, ଜାନିଛ। ତିଖାଲି ଡ୍ୟାମ୍ ଅଛେ ଆମର୍ ଇନ, ବାକି କାଁ କର୍ମା କହ। ତ ପାଏନ୍ ତ ଇଆଡ଼େ ନାଇଁ କି ସିଆଡ଼େ ନାଇଁ, ଆର୍ କାଁ କର୍ମା କହ। ସେ ଆଡ଼କେ ସେଟା ଯାଉଛେ, ଯେନ୍ଟା କି ବଲାଙ୍ଗୀର ଡିଷ୍ଟ୍ରିକ୍ଟ ବାଟ ଲୋ। ତ ଆସ୍ଲା ବେଲକେ କିନି ବ୍ୟାଙ୍କରୁ ଫିର୍ଲା ବେଲେ ଇଟା ଦେଖ କାହାର ଦୁକାନ, ଜାନିଛ, ଆପଣମାନେ ଚିହ୍ନିଥିବେ ବହୁତ ସାରା ଲୋକ୍। ମୋର୍ ବି ଇଚ୍ଛା ଅଛି। ଆର୍ ହେନ କିନି ହେ ଯେନ୍ କାଉଣ୍ଟରରେ କିନି ସେ ସ୍ମିତ ବସିଥିଲେ, ଆରୁ ମତେ ବି କିନି, ଇନୁ ଦିନ୍ଟେ ଯିମି, କାଣା ଗୁଟେ ଘିନ୍ଲା ବାହାନା ଥି ଫଟୋ ଗୁଟେ ଉଠେଇ କରି ପଲେଇ ଆସ୍ମି। ତ ଇଟା ସ୍ମିତର ଦୁକାନ, ସେ ଯେନ୍ ଟେକ୍ନିକାଲ ସ୍ମିତ ନାଇଁ କେଁ, ତ ସେଟାର ଦୁକାନ ଇଟା। ଆରୁ ସେ ଯେନ୍ ଜେକେ ପ୍ଲାଜା ଗୁଟେ ନୂଆ ସପିଂ ମଲ୍ ଖୁଲିଛେ, ଏଇ ପାଖେ ଏଖା ଅଛେ, ମାନେ ଲାଗି କରି ଅଛେ। ଆରୁ ତ ବସ୍ ସେଟା ଥିଲା କଥା। ତାପରେ ବ୍ୟାଙ୍କର ସବୁ କାମ୍ ମୁଇଁ ସାରିଦେନି, ପାସବୁକ୍ଟା ଆନି ପକାଲୁ। ବ୍ୟାଙ୍କ ଛୁଟି, ମାନେ ଖାଇ ଛୁଟି ହେଇଥିଲା, ତ ଖାଇ ଯାଇଥିଲେ ବେଲକେ କିନି ବ୍ୟାଙ୍କକେ ବନ୍ଦ କରି କରି, କାଗଜ ପତ୍ର ହେତେ ଥିସି, ପଇସା ପତ୍ର ଥିସି, ଆର୍ ନାଇଁ କାଁ। ତ ବନ୍ଦ କରି କରି ଯାଇଥିଲେ, ହାଁ, ତ ଦେବ ବୋଲଛନ୍ ଯେ ନାଇଁ ଛୁଟି ହେଇଥିବା, ନାଇଁ ଆଜ୍ ନାଇଁ ଛୁଟି ହେଇଥିବା। ଆର୍ ମୁଇଁ କହିଲି, ଥାଇ ଦିଅ ଅଛେ, ଅଟକିମା ବେନି। ତାପରେ କାମ୍ ସାରିକରି ଆସ୍ନୁ। ଆସ୍ଲା ପରେ କିନି ଇନ 1.5 ଘଣ୍ଟା ବସ୍ଲା ପରେ ନାଇଁ କାଁ ମୋର୍ ନେକଲେସ୍ଟା ଫାଇନାଲି ଆସିଗଲା ମୋର୍ ହାତ୍କେ। ତ କେନ୍ତା ଲାଗୁଛେ ଯେ କହେବେ ଆଉ ମତେ, ହାଁ। ତ ଦେଖି ପାରୁଥିବ ଫିର୍। ତ ମୁଇଁ ତ ଦେଖିକରି ପୁରା ଉସତ୍ ହେଇଗନି, ଜାନିଛ କିନି, ଏନ୍ତା ଯେନ୍ତା ଭାବିଥିନି ହେନ୍ତା ପୁରା। ତୁଲି ମାରମି ବୋଲଛେ ନା। ଭଲ୍ ଦିସ୍ଲା ଗୋ। ଭଲ୍ ଦିସ୍ଲା। ମୋର୍ ହାର ଅଛି କିନି, ତ ସେ ଆମର୍ ସେ ଛୋଟ୍ଟା ନନି ମତେ ପିନ୍ଧେଇ ଦେ ବୋଲିକରି କାନ୍ଦସି। ହଁ। ନନି ନେ କେଁ? ହେଥିର୍ ଲାଗି ଗୁଟେ, ତାର୍ ଲାଗି ବନା ହେଇଛେ। ନାଇଁ ହେଲେ ରାନୀ ହାର ବନେଇଥିତି ନା ମିଶେଇ କରି। ହେଟା ନୂଆ ସୁନା ଘିନିମି ଆର୍ ଆନିଦେମି ନା। ଆର୍ ଇଟା ନେଇ କରା। ଇବା ଦୁଇଟା ଲୋକ୍ କେନ୍ତା ବସବ ହେଟା, ହେଟା ଉଙ୍ଘେଇ ହେଇଛେ ଦେଖନୁ କେନ୍ତା କରି। ଧୀରେ, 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 ଧୀରେ। ବୁଆ, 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 ବୁଆ। ଯା ନା, ଯା, ଯା। ଜଲଦି ଜଲଦି ଆଜା, ଆଜା। ଦିଖା, ଦିଖା, ଦିଖା। ଆମେ ବିହା ବେଲେ ବି ପିନ୍ଧବି। ୟେସ୍। ରାନୀ। ୟେସ୍। ଚିହ୍ନ ଦେଇଛି। ଇଟା ତ ମୁଇଁ ସେ ହେଦିନ ଦେଖିଥିଲି ଭିଡିଓ ନେ। ହଁ। ହେଟା ଖୁବ୍ ମସ୍ତ ଦିଶୁଥିଲା। ଆଉ ସେ ହେଦିନେ ମଙ୍ଗା ସରିଛି। ମ୍ୟାଚ୍ କରିଥିତି, ଧୂପ କଲର ଘିନି ଦେଇଥିତି ଏଇଟା। ଆନ, ସାକ୍ଷୀକେ ଟିକେ ଲଗେଇ ଦା। ରହ, ରହ, ରହ। ଏଇ ବା। ଦେଖା, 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 ଦେଖା। ହୁଇରି। ହୁଇ। ହୁଇରି। ସୁନ୍ଦର ଦିଶୁଛି ରେ ବା। ସୁଗନ୍ଧ ବାହାରୁଛି ରେ ବା। ଏଇଟା ଖୁବ୍ ସୁନ୍ଦର ଦିଶୁଛି, ସାକ୍ଷୀ। ବନ ଦିଶୁଛି କେଁ? ସୁନ୍ଦରୀ ଦିଶୁଛି? ସୁନ୍ଦରୀ ଦିଶୁଛି ଏଇଟା। ଏଇଟା। ହେଟା ନାଇଁ ହିଟଉଁ, ହେଟା ନାଇଁ ହିଟଉଁ। ଏଇଟା ହିଟେଇ ଦବାନ୍। ବିହା ଦିନେ ପିନ୍ଧବୁ, ବିହା ଦିନେ। ହାଁ? ହଁ। ସୋ ଫାଇନାଲି ଆସିଗଲା। ଆର୍ ଇ ଡିଜାଇନ୍ କିନି ମୁଇଁ ସେ ଦୁକାନରେ ଫାର୍ଷ୍ଟ ଟାଇମ୍ ହିଁ ବନେଇ ମଗେଇଛେଁ। ଆରୁ ଇ ଟାଇପ୍‌ର ତ ହେଥିର୍ ଲାଗି ମାନେ ଭିରାବାକେ ବହୁତ ଟାଇମ୍ ଲାଗଲା। କେନ୍ ହିସାବରେ ଭିରାବାଟା ଏ ବୋଲିକରି ନାଇଁ ଜାନି ହଉଥିଲା ବୋଲିକେ ଇଟା ମୋତି ଲଗାବାକେ ବହୁତ ଟାଇମ୍ ଲାଗଲା। ଆର୍ ଇଟା ମୋତିର କିନି ଅଲଗ୍ ସେ ଚାର୍ଜ ହେ ବଲ ତ, ଆର୍ ବନାବାର ଅଲଗ୍ ସେ। ଏନ୍ତା କରି ମୁଇଁ 2000 ଟଙ୍କା ଦେନି। ଆରୁ ଇଟା ମୋତିର ଗୁଟେ ଗୁଟେକେ 12 ଟଙ୍କା ବୋଲିଥିଲେ। ତ ମୁଇଁ ତ ମିତମା ଟିକେ ବାକି ଠକି ଭଣି କରି ଆଇଛେଁ ଆରୁ। ତ ଇ ମୋତି ଟିକେ ଭଲଟା, ଭଲ୍ କ୍ୱାଲିଟି ବାଲା, ଯେନ୍ଟା ଆମେ ବ୍ଲାଉଜ୍ ମନ୍ଥି ଲଗାସୁଁ କି ଏଟା ପିନ୍ଧସୁଁ, ଏନ୍ତା ରହିସି। କେନ୍ତା ଲାଗୁଛି? ଯାଏସି ନନୀର ମାକେ ଟିକେ ଦେଖେଇ କରି ଆସ୍ମି। ଡିଜାଇନ୍ କେନ୍ତା ଲାଗୁଛି କହେବ। ଇ ଡିଜାଇନଟା ମୁଇଁ ସିଲେକ୍ଟ କରିକିରି ମୁଇଁ ହିଁ ବନେଇ ମଗେଇଥିଲି। ତ କାଁଟା ବୋଲଛି ରେ ଚାବରି? ଓ, ଓ, ଓ ମା, ଓ। ତ ଡିଜାଇନ୍ କିଛି ମୁଇଁ ନନୀର ମାକେ ଟିକେ ଦେଖେଇକରି ଆନମି। ହେନ କିନି ଜଣେ କି ମନକେ ଆସିଗଲା ଯେ ମତେ ବି ଏନ୍ତାଟା ଗୁଟେ ବନେଇଦବ, ମୁଇଁ ଫେର୍ ଆନମି ସୁନା ବୋଲିଥିଲେ ୱା। ଟିକେ, ହଁ, ଗୁଲାମ ନନା ଏତକର୍ ହେବେ। ତ ହାର ଆନଲା ଖୁସିରେ କିନି, ଯେତେବେଲେ ଯଦି ଆମେ ବାହାରକେ ଯାଇଥିସୁଁ, ତ ଛୁଆମାନେ କିନି କିଛି ନା କିଛି ଗୁଟେ ଆଇନ୍ ଦେବା ବୋଲିକରି ଆସ୍ ଲଗେଇ କରି ବସିଥିସନ୍। ହେନ୍ତା ଆଏଜ୍ ବି ହେନ୍ତା ହେଲା ଯେ କାଣା ଗୁଟେ ଆଇନ୍ ଦେବେ, ଆଇନ୍ ଦେବେ ବୋଲିକରି। ତ ମୁଇଁ କିଛି ଆନି ନାଇଁ ଥିସି ଯେ ଆକ୍ଚୁଆଲି କିଛିଟା ମିଲେ ହିଁ ନାଇଁ। ଆମେ ସିନାପାଲିରୁ ବଡ଼ା ଜଲ୍ଦି ବାହାରିଲୁଁ, 1-1.5 ଘଣ୍ଟା ସେ ମୋତିବାଲା ସେ ମାଲି ଗୁଥବାରେ ଲାଗିଗଲା। ତ ସେନ ଗନ୍ଦାବେହେଲିରେ କିନି କିଛି ବି ହେନ୍ତା ନାଇଁ ମିଲେ। ଆରୁ ଚାଉମିନ୍ କି ଚିକେନ୍ ପକୋଡ଼ା ଏନ୍ତା କିଛି ବି ଆଏଜ୍ ତକ୍ ତ ମୁଇଁ ନାଇଁ ଦେଖବାର୍ ସେ ଦୁକାନ୍ ମାନେ, ସତ୍ କହେଲେ ହେବା, ମିଲସି କି ନାଇଁ ଯେ ବି ମୁଇଁ ନାଇଁ ଜାନେ। ତ ସେଥିର୍ ଲାଗି କିଛି ବି ନାଇଁ ଆନିଦେନୁ। ତ ଛୁଆମାନେ ଆର୍ ମାନସନ୍ କେଁ କହ, ସେଥି ଆମେ ଫେର୍ ଛୁଆମାନଙ୍କର ବୁଆ ମା ଆମେ ହେଲେ ମାନୁଛୁଁ କାଁ। ତାପରେ ଛୁଆମାନଙ୍କର ମନ୍ ଅଛେ ବେଲକେ କିନି ଆମେ କାଣା କଲନୁ ଇନ, ତ ଚିକେନ୍, ମୁଇଁ କହିଲି ଅଣ୍ଡା ତରକାରୀ ଟିକେ କରିଦେମି, ଆରୁ ଦେବ୍ କହିଲେ ଯେ ଚିକେନ୍ ବନାବ। ତ ମୁଇଁ ବଏଲି ଚିକେନ୍ ପକୋଡ଼ା ଅଣ୍ଡା ପକୋଡ଼ା ଟିକେ ବନେଇଦେମି ହେନ୍ତା ହେଲେ, ଆରୁ ଦୁଇ ଯାକର୍ ମନ୍ ଅଛେ ଦୁଇଟା ଜିନିଷ୍ ବନାମା। ତ ଚିକେନ୍ ଇଟା ଆନିକରି ଆସିଥିଲେ ଅଧା କେଜି କି 3 ପା ଏନ୍ତା ଆନିଥିଲେ, ତ ଅଧାକେ କିନି ମୁଇଁ ଚିକେନ୍ ପକୋଡ଼ା ବନେଇଦେମି, ଅଧାକେ ମୁଇଁ ଚିକେନ୍ କଷା କରିଦେମି। ଯେତେବେଲେ ବି କିନି ମୁଇଁ ଜାଣା ବି ଗୁଟେ କାମ୍ କରୁଥିସି ପୁରା ହରବର ତରବରରେ, ସେତେବେଲେ ମୋବାଇଲ୍ ଆନିକରି ମୋର୍ ସାମ୍ନାରେ ରଖଲେ କିନି ମୋର୍ ମୁଡ୍ ପୁରା ଗରମ୍ ହେଇଯାଏସି। ଲେକିନ୍ ଫେର୍ ବି ଏମନ୍‌କେ ଫେର୍ ଲକ୍ ଖୁଲିଦେଲେ ଯାଇକରି ମୁଇଁ ଲକ୍ ନାଇଁ ପତାଏଁ ଛୁଆମନ୍‌କେ, କାଏଁଥିର୍ ଲାଗି କି ମାନେ ସବୁବେଲେ କିନି ମୋବାଇଲ୍ ଦେଖିବେ ବୋଲିକରି। ତ ପହେଲା କିନି ମୁଇଁ ଜିରା ଆରୁ, ଜିରା କହେସିଁ କାଁ, ଧନିଆ ପତର୍ ଯେନ୍‌ଟା କି ଡଣଗା ବି ଥିଲା, ଧନିଆ ପତର୍, ଲାଲ୍ ମିର୍ଚା, ଅଦା, ଲେସୁନ୍ କରି ପହେଲା ପେଷ୍ଟ ବନେଇଦେଲି। ଢେର୍ ସାରା ଲାଲ୍ ମିର୍ଚା ଦେଇଥିନି ପୁରା କଲର୍ ଆସ୍‌ବା ବୋଲିକରି, ଆରୁ ଧନିଆ ପତର୍ ବି ଟିକେ ଶୁଖ୍‌ଲା ବାଗି ହେଇଥିଲା ନା, ତ ଦେବ୍‌କେ ଅନେଇ କରାଲି ଗୁଟେ ଘର୍ ବାଏର୍‌କେ ଯାଇକରି। ତାପରେ ଇନ କିନି ଚିକେନ୍‌କେ ମୁଇଁ ଧୁଇ ଦେଇଥିଲି ଅଲରେଡ଼ି, ସେନ ପାଏନ୍‌କେ ମୁଇଁ ଇଟା ଟିକେ ନିଜରେଇ ଦେଲି, ଟିକେ ବାଗି ବାହାରିଥିଲା। ସେନ କିନି ଯେନ୍ ଟମାଟୋ, ଯେନ୍ ବି ମିର୍ଚା ପେଷ୍ଟ ଥିଲା, ସେ ପେଷ୍ଟକେ ଦେଲି। ଅଣ୍ଡାକେ ସିଝେଇ ଦେଇଛେଁ। ତାପରେ ଇନ ଦେଲି ନୁନ୍ ଆର୍ ଜିରା ପାଉଡର, ଜିରା ଧନିଆ ପାଉଡର, ଯେନ୍ଟା କି ଗରମ ମସଲା ପାଉଡର ବି ଟିକେ ଦେମି, ଆରୁ ଆରାରୁଟ୍ ପାଉଡର ଦେମି, ହଲ୍ଦି ପାଉଡର ଦେମି, ଆରୁ ଇଟାକେ ଭଲସେ କରି ମିକ୍ସ କରିଦେମି। ପାଏନ୍ରେ ହିଁ ମିକ୍ସ କରମି, ଅଣ୍ଡା ନାଇଁ ଦିଆଁ, ବସ୍ ଖାଲି ଏନ୍ତା ପାଏନ୍ରେ ହିଁ ମିକ୍ସ କରମି। ଆଉ ଇଟାକେ ଛାନମି ମୁଇଁ ଚିକେନ୍ ପକୋଡ଼ା, ବହୁତ ଟେଷ୍ଟି ଲାଗ୍ସି। ଆରୁ ଯେନ୍ ଫ୍ଲେଭର ଲାଗି କିନି ଟେଷ୍ଟି ଲାଗ୍ସି। ଆର୍ ଯେନ କିନି ଆମେ ଦୁକାନେ ଖାଏସୁଁ କିନି, ହେଟା ଖାଲି ସେ ଚଟନି ଲାଗି ଟେଷ୍ଟ ଲାଗ୍ସି। ଆର୍ ଗରମ ଗରମ ଥିସି ବେଲକେ କିନି ଆମର୍ ଜିଭ୍ରେ ସେନ ଟେଷ୍ଟ ହିଁ କିଛି ଜନା ନାଇଁ ପଡ଼େ। ଲେକିନ୍ ସେନ କିଛି ବି ନାଇଁ ଥାଏ। ମତେ ହେନ୍ତା ଲାଗ୍ସି ଯେ କିନି ଖାଲି ସେନ ନୁନ୍ ଟିକେ ଆର୍ ଦଉଥିବେ ବେଲେ ଜିରା ଧନିଆ ପାଉଡର ଟିକେ କି ମିର୍ଚା ଗୁଣ୍ଡ କି କଲର୍ ମସଲା ପାଉଡର ଟିକେ ଏନ୍ତା ଦଉଥିବେ, ସେନ କିଛି ବି ଫ୍ଲେଭରଫୁଲ୍ ବାଲା ଜିନିଷ୍ ନାଇଁ ଆସେ। ତ ହେଥିର୍ ଲାଗି କିନି ମତେ ଭଲ୍ ଲାଗ୍ସି ଘରେ ବନାବାଟା। 100 ଟଙ୍କାର ବାହାରୁ ଯଦି ତମେ ଚିକେନ୍ ପକୋଡ଼ା ଆନୁଛ, ତମର୍ ଫ୍ୟାମିଲି ସମସ୍ତେ ଯଦି ଖାଏବ ବେଲେ ତମର୍ ମନ୍ ହିଁ ନାଇଁ ବୁଝେ। ଆର୍ ତମେ ଯଦି କିନି ଘରେ ବନଉଛ ବେଲେ ଟିକେ ପରିଶ୍ରମ କରୁଛ, ଘରେ ଟିକେ ମେହନତ୍ କରୁଛ, ତମେ ଭଲ୍ କରି ବନେଇ ବି ପାରବ, ବେଶୀ କ୍ୱାଣ୍ଟିଟିରେ ତମକେ ଖାଏବାର୍ ଲାଗି ବି ମିଲବା। ତ ଇନ ପିଆଜ୍, ଲେସୁନ୍ ଏନ୍ତା ସବୁ ପତର୍ ମାନେ ଯେନ୍ ଚୁଗଲା ମାନେ ପଡ଼ିଥିଲା, ସେଟା ମାନକେ ମୁଇଁ ପହେଲା ବନ୍ଧେଇ ଦେଲି। କାଣା କି ଦେଖ, ମତେ ଜଣେ କହୁଥିଲେ ଯେ ଲେସୁନ୍ ପିଆଜର ଯେନ୍ ଚୁପା ମାଡ଼ି ହେଲେ ପରେ କିନି ଭଲ୍ ନାଇଁସେ, ମାନେ ରାହୁ କେତୁ କିନି ଖରାପ୍ ହେସି ବୋଲିକରି। ତ ହେଥିର୍ ଲାଗି ମୁଇଁ କିନି ଯେତେବେଲେ ବି ଏନ୍ତା ଇଲକେ ଯାହା ବି କରସି କିନି ସେଟାକେ ବନ୍ଧେଇ ପକାସି। ତଲେ ଯେନ୍ ଡବା ମାନେ ନାଇଁ ଦିଶୁଛେ କେଁ, ହେ ଡବା ମାନକର୍ ଲାଗି କିନି ପୁରା ଅସନା ହେଇଯାଉଛେ, ମାନେ ଡବା ମାନେ ଅସନା ହେଇଯାଉଛେ। ଧୁଇଲ୍ ଉଡୁଛେ କିନି, ତ ଧୁଇଲ୍ ଉଡୁଛେ ବେଲକେ ପୁରା ଡବା ମାନେ ଖରାପ୍ ହେଇଯାଉଛେ। ମତେ ଭଲ୍ ନାଇଁ ଲାଗବାର୍, ମଇଲା ମଇଲା ଲାଗୁଛେ। ତ ମୁଇଁ ଭାବୁଛେଁ ଇଲକେ ଗୁଟେ କବାଟ୍ ବାଗି ଲଗେଇଦେମି। ଆପଣ ମାନେ ବତାବେ କେନ୍ତା ହେବା ଯେ। ହାଁ, ତ କବାଟ୍ ବାଗି କେନ୍ତା ହେବା? ଭଲ୍ ହିଁ ହେବା, କେନ୍ତା ହେବା? ଜାଣା ବି ଜିନିଷ୍ ଟେ ମୁଇଁ କରସି କିନି, ପଚରି ପକାସି କିନି, ହେଥିର୍ ଲାଗି। ତାରପରେ କିନି ସିଆଡ଼େ ମସଲା ମୁଇଁ ଚିକେନ୍ କଷବାର୍ ଲାଗି ମସଲା ଇ କରିଦେଲି। ଆର୍ ଇଆଡ଼େ ଟମାଟୋରକେ ବି ବାଟିଦେଲି। ତାପରେ ତେଲ୍ ଗରମ ହେଇଯାଇଥିଲା ନା, ତ ଚିକେନ୍ କେ ମୁଇଁ କିନି ନା ଛାନବାଟା ଷ୍ଟାର୍ଟ କରିଦେନି। ଆରୁ ମସଲା ଟିକେ ବେଶୀ ହେଇଗଲା, ଟମାଟୋ ପେଷ୍ଟ ଦେଇଦେଲାକେ ଫିର୍ ଟିକେ ମସଲା ବେଶୀ ହେଇଗଲା। ତ କାଣା କଲି କି ମୁଇଁ ଆଲୁ ଟିକେ ବି ଛାନିଦେମି ସାଙ୍ଗେ, ଆରୁ ଆଲୁ ଟିକେ ସେନ ପକେଇଦେମି। ଦେଖ, ବେଶୀ ମସଲା ହେଲେ ବି କିନି ଭଲ୍ ନାଇଁ ଲାଗେ। ଆରୁ ହଁ, ମତେ ଟିକେ ମସଲା ଗ୍ରେଭି ବାଲା ଟିକେ ଭଲ୍ ଲାଗ୍ସି। କିଛି ଲୋକ୍ ଥିସନ୍ ଯେ ପୁରା ପାନିଆ କରି କରି ଖାଏସନ୍, ମତେ ଭଲ୍ ନାଇଁ ଲାଗେ ସତ୍ କହେଲେ ହେବା। ମତେ ପୁରା ଗ୍ରେଭି, ମଟନ୍ ହଉ, ଚିକେନ୍ ହଉ, ଟିକେ ଗ୍ରେଭି ନାଇଁ ଥିବା ବେଲେ ମତେ ଟିକେ ହେତେ ଖାସ୍ ନାଇଁ ଜମେ। ଆରୁ ଟିକେ ବେଶୀ ପୁଡ଼ା ପୁଡ଼ା ହେଇଥିଲେ ବି ହେତେ ଭଲ୍ ନାଇଁ ଲାଗେ ମତେ କିନି। ପୁରା ସେ ଗ୍ରେଭି, ଯେନ୍ ହୋଟେଲ୍ ମନ୍ଥି ଖାଏସୁଁ ନାଇଁ କେଁ, ହେନ୍ତା ଗ୍ରେଭି ବନିଥିଲେ ଭଲ୍ ଲାଗ୍ସି। ତାପରେ ଉଷାର୍ କରେଇରେ କମ୍ ତେଲ୍ରେ ବି ହେଇଯିବା। ତ ଚିକେନ୍ କେ ଇନ ମୁଇଁ ଛାନିଦେଲି। ତାପରେ ଆଲୁକେ କିନି ଚାଁଛି କରି, ଧୁଇ କରି, ଇଟାକେ ଚାର୍ ଚାର୍ ଫାଲ୍ କନି, ଆରୁ ମୁଇଁ କିନି ତେଲ୍ରେ ଝପେଇ ଦେଲି। ଆରୁ ଯେନୁ କି ଇଟା ମୋର୍ ହେଇଗଲା ରେଡି। ତ ଆଲୁ କେ ବି ଛାନିଦେମି, ସେ ସାଙ୍ଗେ ଚିକେନ୍ କେ ବି ଛାନିଦେମି, ଦୁଇଟା ଜିନିଷ୍। ଆର୍ ସିଆଡ଼େ ଚିକେନ୍ କଷା ବି କରିଦେମି। ବହୁତ ସାଧା ସିମ୍ପୁଲ୍, ବହୁତ ଟେଷ୍ଟି। ମତେ କିନି ଇ ସବୁ ଜିନିଷ୍ ବନାବାକେ, ହଁ, ତୁନ୍ ଶାଗ୍ ଭିତରେ କିନି ମୁଇଁ ବହୁତ କମ୍ ଜିନିଷ୍ ଜାନ୍ସି। ତୁନ୍ ଶାଗ୍ ଆକ୍ଚୁଆଲି ମୁଇଁ ବହୁତ କମ୍ ଜିନିଷ୍ ଖାଇସି ବୋଲିକରି ବହୁତ କମ୍ ଜିନିଷ୍ ଜାନ୍ସି। ସନ୍ତୁଲା, ଘଣ୍ଟା, ଇଟା ସବୁ ଜିନିଷ୍ ଟିକେ କମ୍ ଜାନ୍ସି, ଲେକିନ୍ ଛନା ପନା ଜିନିଷ୍ କିନି ପିଠା ପନାରେ ମାନେ ସବୁ କିଛି ଜାନ୍ସି ବାଗି ଲାଗ୍ସି ମତେ। ଆର୍ ମତେ କିନି ମୋର୍ ହାତର୍ଟା ହିଁ ଭଲ୍ ଲାଗ୍ସି। ତାର୍ପରେ କିନି ଇନ ମୁଇଁ ଆଲୁକେ ବି ଛାନି କରି ପହେଲା ଗ୍ରେଭିରେ ପକେଇଦେଲି, ଯେନ୍ଟା କି ମସଲାକେ ମୁଇଁ କଷି କରି ରଖିଥିଲି। ଆର୍ ଟିକେ ହେଟାକେ ଭାଜିଦେମି, ସେନ ଚିକେନ୍ କେ ବି ଡାଲିଦେମି। ଆର୍ ଇଆଡ଼େ ଚିକେନ୍ ଯେନ୍ଟା କିନି ପକୋଡ଼ା, ବହୁତ ବଢ଼ିଆ ସେ ପୁରା ଆରାରୁଟ୍ ପାଉଡର୍ ସାନି କରି ଇଟାକେ ମୁଇଁ ଗୁଟେ ଗୁଟେ କରି ଝପଉଛେଁ। ଆରୁ ଇଟା ପହେଲା ତ ଚିକେନ୍ ପକୋଡ଼ା ଛାନି ଦେସିଁ, ତାପରେ ଅଣ୍ଡା ପକୋଡ଼ା ଛାନମି, ଆର୍ ଗରମା ଗରମ ଖାଏମା। ଛୁଆ ମନର୍ ଲାଗି ଦେଖ, ଆମେ ଯଦି ବାହାରୁ ଆନିଥିତୁ ବୋଇଲେ କିନି 100 ଟଙ୍କାର ଯଦି ଆନିଥିତୁ କିନି କାହାକେ ହେଇ ହିଁ ନାଇଁ ଥିତା। ଘରେ 100 ଟଙ୍କାର ବନେଇ ଦଉଛେଁ ବେଲକେ କିନି ସବକେ ପୁରା କାଫି ହେଇଯିବା। ଆରାମ ସେ କିନି ସାତ୍ ଆଠ୍ ପିସ୍ ଲେଖା ହେଇଯାଏସି, ଅଧିକା ବି ହେଇଯାଏସି ବଲ ତ। ଲେକିନ୍ ବାହାରୁ ଆନବ ବେଲେ କିନି ମତେ ତ ଟିକେ ନାଇଁ ଜମେ ସତ୍ କହେଲେ। ଆପଣ ମାନେ କହେବେ ବାହାରଟା ଭଲ୍ ଲାଗ୍ସି କି ଘରେ ବନାଲାଟା ଭଲ୍ ଲାଗ୍ସି ଆପଣ ମାନଙ୍କୁ ଯେ, ମତେ ତ ଘରେ ବନାଲାଟା ହିଁ ଭଲ୍ ଲାଗ୍ସି। ତାପରେ ଇନ ଚିକେନ୍ ଆର୍ ଆଲୁକେ ବଢ଼ିଆ ସେ ପୁରା କଷି ଦଉଛେଁ। ଏଇଟା ଟିକେ ହାଲକା ଗ୍ୟାସ୍ ଟିକେ ସ୍ଲୋ କରିଦେମି। ଆରୁ ତାପରେ ଅଣ୍ଡା ବି ଇନ ମୁଇଁ ହିଟେ ପକଉଥିଲି, ଯେନ୍ଟାକି ମୁଇଁ ସିଝେଇ ଦେଇଥିଲି, ଥଣ୍ଡା ହେଇଯାଇଥିଲା ନା, ତ ଇନ ମୁଇଁ ହିଟେ ପକାଲି। ଆରୁ ଚିକେନ୍ ପକୋଡ଼ା ମୋର୍ ହେଇଗଲା ଗୁଟେ ପ୍ଲେଟ୍ ରେଡି। ଆର୍ ଅଣ୍ଡା ପକୋଡ଼ା ଏବେକା ଛାନମା, ଯେନ୍ଥିର୍ ଲାଗି କି ମୁଇଁ ବେସନ୍ ଟିକେ ବି ଦେଇ ଦେଇଥିଲି ଅଣ୍ଡା ପକୋଡ଼ା କିନି, ହେଥିର୍ ଲାଗି ଟିକେ ବେସନ୍ ଦେଇ ଦେଇଥିଲି। ଆର୍ ଇଟାକେ ଦୁଇ ଦୁଇ ଫାଲ୍ କରିକିରି କିନି କାଟି କାଟି କରି ମୁଇଁ ଇଟାକେ ତେଲେ ନା ଛାନି ଦଉଛେଁ। ଆର୍ ଇଟା ବି କିନି ବହୁତ ଟେଷ୍ଟି ବନିଥିଲା। ଆରୁ ଏକ୍ଚୁଆଲି କିନି ଯେନ୍ ମସାଲା ଯେନ୍ ବନାସି କିନି ମୁଇଁ, ହେଥିର୍ ଲାଗି ହିଁ ମତେ ଲାଗ୍ସି ଯେ, ମାନେ ଭଲ୍ ଲାଗୁଛେ ବୋଲି। ତ ଫାଇନାଲି କିନି ଇନ ମୁଇଁ ଛାଏନ୍ ଦେଇଛେଁ ଚିକେନ୍ ପକୋଡ଼ା, ଅଣ୍ଡା ପକୋଡ଼ା, ତାର୍ ସାଙ୍ଗେ ଚଟନି। ଏକ୍ଚୁଆଲି ଚାର୍ ପାଞ୍ଚଟା ଦେଇଦିଛେଁ ଇନ ସେ ମିର୍ଚା କିନି, ତ ବନେ ଟିକେ। ତାର୍ ପରେ କିନି ଯେତେବେଲେ ଆମେ ଖାଉଥିଲୁ, ଦେବକେ କହେଲି ଯେ ଭିଡିଓ ଟିକେ ବନେଇ ଦିଅ, ଆର୍ ସେମାନେ କିନି ଭିଡିଓ ଅଫ୍ କରିଦେଇଛନ୍, କାଣା କହେମି ସେମାନଙ୍କର କଥା। ତ ଇନ ମାନେ ସବକର୍ ଲାଗି ପ୍ଲେଟ୍ରେ ବଢ଼ା ହେଇଥିଲା ଅଲଗ୍ ଅଲଗ୍, ଗୁଟେ ତି ନାଇଁ, ଅଲଗ୍ ଅଲଗ୍ କର୍ମା ବୋଇଲେ ଦେବ୍ କିନି, ହେଥିର୍ ଲାଗି ମୁଇଁ ଜଲ୍ଦି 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 ଖାଇଦେସି କିନି, ସବକର୍ ଭାଗେ ଦୁଇ ଦୁଇଟା ହେଲେ ମୋର୍ ଭାଗେ ଚାରିଟା ହେଇଯାଏସି। ତ ଇନ ତାପରେ ଆୟୁ ଇଟା ମତେ ଖୁଏଇ ଦଉଥିଲା, ତାପରେ ତାର୍ ଦେଖା ସୁଖା କିନି ଅଂଶିକା ବି ଖୁଏଇଦେଲା। ମୋର୍ ଟିକେ ହେଇଯାଏସି ବୋ ଫାଇଦା, ସବକର୍ ଆଡୁ ଟିକେ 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 ମତେ ମିଲସି ଏଖା। ତାପରେ ଦେବକେ ପଚରାନି ଯେ କେନ୍ତା ଲାଗୁଛେ କହ ବେନି ଯେ ସେମାନେ ବୋଲଛନ୍ ହଁ ବଢ଼ିଆ ଲାଗୁଛେ ବୋଲିକିରି। ତ ଦେଖୁଛ କିନି, ଖାଏଲା ବେଲକେ ଖାଲି ବଢ଼ିଆ ଲାଗୁଛେ, ଆର୍ ଯେନ୍ ଦିନ ଯଦି ନୁନ୍ ମସଲା ଟିକେ ଇଆଡ଼େ ସିଆଡ଼େ ହେଇଯାଇଥିବା କିନି, କାହିଁ ବଢ଼ିଆ ଲାଗୁଛେ ଆରୁ, ନାଇଁ ନା ସେଟା? ଆୟୁ, ବାହାରଟା ଘିନି ଆନଲେ ଭଲ୍ ଲାଗ୍ସି, ଘରେ ଖାଇଲାଟା? ପେଟ୍ ବି ଖୁସ୍ ଆର୍ ମନ୍ ବି ଖୁସ୍ ନେ? ଦାଁତ ଖୁସ୍ ନାଇଁ। ଅତି ଖାଇଲେ ତ ଦାଁତ ଖୁସ୍ ନାଇଁ ହୁଏ ନା। ଚଲୋ ଫିର୍ ଆଜିର ଭିଡିଓଟା ଇନେ ଶେଷ କର୍ମା। ଆ ତ ଅଂଶିକା, ତୋତେ ହାର ମାଲି କେନ୍ତା ଲାଗଲା? ବଢ଼ିଆ ଲାଗଲା। ସୁନ୍ଦରୀ ଦିଶଛେ? ତୁଇ ପିନ୍ଧବୁ? ମା ଗୋ, ମୋର୍ ବୁଆ ମା ମତେ ହେତ୍କି ପଇସା କମେଇ କରି, ମୋର୍ ବୁଆ ଚାକରି କରି କରି କେନ୍ ଦିନେ ସୁନାଟା ଖଣ୍ଡେ ନି ପିନ୍ଧାଲା ରେ। ନାଇଁ, 500। ହଁ। ବାବା, ଏ ଫେର୍ ବେଶୀ ମୋର୍ ବୁଆ ମାର୍ ବୁରାଇ ନାଇଁ କରା, ନାହେଲେ ଫେର୍ ହୁରବେ ମୋର୍ ବୁଆ ମାକେ।